ଆଜ୍ଞା ନମସ୍କାର। ବହୁତ ଦିନ ପରେ ଆସୁନ୍ ଆଜି ଶୁନମା ଗୁଟେ ହାସ୍ୟ ବ୍ୟଙ୍ଗ କବିତାଟେ। କବିତାର ନାଁ ନିର୍ଦ୍ଦୋଷୀକେ ଦୋଷୀ ସଜାଲେ କାଏଁ ବଲବା ଦେଶ୍। ନିର୍ଦ୍ଦୋଷୀକେ ଦୋଷୀ ସଜାଲେ କାଏଁ ବଲବା ଦେଶ୍। ଫଗନୁ ଦଦାର ପିଇବାରଟା ଉନା ନାଇଁ ହୁଏ କେଭେ, ଆର୍ ଝୁମରା ନାଇଁ ଲାଗେ ତାହାକେ ପରେ ନାଇଁ ପିଇବା ଯେଭେ। ପିଇ ଖାଇ କରି ରୋଜ୍ ଅଧରାତି ଘରକେ ଯେନ୍ତା ଆଏସି, ଛାଏଁ ଚମକି ତାର୍ ମାହେଜି ଅଧା ଧୁରୁ ଗାଲି ଦେସି, ଅଧା ଧୁରୁ ଗାଲି ଦେସି। ସହି ସହି ହେଲେ କେତେ ସହେତା ନିଶାର୍ ସୁରେ ଦିନେ ଶେଷେଥି ଫଗନୁ ଦଦା ଲଦି ଦେଲା ପରେ ବନେ, ଲଦି ଦେଲା ପରେ ବନେ। ରାଗେ ନାଚି ଡେଗି କାନ୍ଦି କାନ୍ଦି କରି ବହୁ ଗଲେ ସିଧା କୋର୍ଟକେ। ଦିନ ସୁଇନ୍ ନାଇଁ ପିଟୁଛେ ବୋଲି ଗୁହାରି କଲେ ଜଜ୍‌କେ, ଗୁହାରି କଲେ ଜଜ୍‌କେ। ଜଜ୍ କହେଲେ ପୁଲିସ୍ ମାନକେ, ଏ ପିଲେ, ଇତାକର୍ ମୁନୁଷକେ ଧର, ନୁରି ଖୁଜି କରି ଘଣ୍ଟେ ଭିତରେ ମୋର୍ ଆଘେ ପେଶ୍ କର, ମୋର୍ ଆଘେ ପେଶ୍ କର। ଆଦେଶ ପାଇକରି ପୁଲିସ୍ ମାନେ ଧରି ଆନଲେ ଫଗନୁକେ। ଆଦେଶ ପାଇକରି ପୁଲିସ୍ ମାନେ ଧରି ଆନଲେ ଫଗନୁକେ। ଫଗନୁର୍ ନିଶା ଫାକି ଗଲା ଆଜ୍ଞା, ଦେଖିକରି ଜଜ୍ ସାହେବକେ, ଦେଖିକରି ଜଜ୍ ସାହେବକେ। ରାଗେ ତମ୍ ତମ୍ ସାହେବ୍ କହେଲେ, କାଏଁ ଯେ ଏନ୍ତା ପିଉଛୁ ରେ? ରାଗେ ତମ୍ ତମ୍ ସାହେବ୍ କହେଲେ, କାଏଁ ଯେ ଏନ୍ତା ପିଉଛୁ ରେ? ଆର୍ ଯଦି ଚ ପିଉଛୁ, କାଏଁ କାଜେ ତୁଇ ଘରେ ଯାଇକରି ଲାଗୁଛୁ ରେ, ଘରେ ଯାଇକରି ଲାଗୁଛୁ ରେ? ଦେଖ୍, ଇଥରକ ତାଗିଦ୍ କରି ଛାଡ଼ି ଦଉଛେଁ ତତେ, ଦେଖ୍, ଇଥର ତାଗିଦ୍ କରି ଛାଡ଼ି ଦଉଛେଁ ତତେ, ଆର୍ ଥରେ ଅଧେ ଉଖି ବାହାରିଲେ ହେତ୍କେ ଚିହ୍ନବୁ ଗା ମତେ, ହେତ୍କେ ଚିହ୍ନବୁ ଗା ମତେ, ହେତ୍କେ ଚିହ୍ନବୁ ଗା ମତେ। ଅଭ୍ୟାସ ହେଇଥିଲେ ମନ୍ ଠୁକ୍ ଠୁକ୍, ଅଭ୍ୟାସ ହେଇଥିଲେ ମନ୍ ଠୁକ୍ ଠୁକ୍, ଫେର୍ ପିଇଦେଲା ଫଗନୁ, ଆର୍ ମାଜିଷ୍ଟ୍ରେଟ୍ ଆଘେ ଯେନ୍ କିରିୟା କରିଥିଲା, ସେଟା ଭୁଲିଗଲା ମନୁ। ରାତି 12 ବଜେ ଫଗନୁ ଘରେ ଫେର୍ ବାହାରିଲା ଦିନେ ଗଣ୍ଡଗୋଲ୍, ଆର୍ ମଦ୍ ପାଏନ୍ ପିଇ ଫଗନୁର ଅବସ୍ଥା ନାନା ଖାନ୍ ଆରୁ ଝୁଲଖୁଲ୍, ନାନା ଖାନ୍ ଆରୁ ଝୁଲଖୁଲ୍। ତାର୍ ଆର ଦିନେ ସଖାଲୁ ସଖାଲୁ କୋର୍ଟ ନେ ହାଜର ବହୁ, ମୁଡ଼ିଆ ମାରି ଜଜ୍‌କେ କହେଲେ, ଆଜ୍ଞା, ବନେ ବିଚାରଟେ ହଉ, ବନେ ବିଚାରଟେ ହଉ। ଗାଏ ବଲଦ୍ ମେତାନ୍ ଠେସିଛେ ମତେ, ଛାଡ଼ିଦେଲେ ବୋଲି ଆପଣ, ଗାଏ ବଲଦ୍ ମେତାନ୍ ଠେସିଛେ ମତେ, ସେଦିନ ଛାଡ଼ିଦେଲେ ବୋଲି ଆପଣ, ଆର୍ ଜେଲ୍ ଭିତରେ ଭର ଇତାକେ, ମୁଇଁ ପଶୁଛେଁ ଆପଣଙ୍କର୍ ଠାନେ ଶରଣ, ମୁଇଁ ପଶୁଛେଁ ଆପଣଙ୍କର୍ ଠାନେ ଶରଣ। ରାଗେ ଜର୍ ଜର୍ ଜଜ୍ ସାହେବ୍ ପୁଲିସ୍‌କେ ଦେଲେ ଆଦେଶ, ଘରୁ ବେଟି ଆନ ଫଗନୁକେ ବୋ, ଦେମା ହାଫ୍ ମର୍ଡର କେସ୍, ଦେମା ହାଫ୍ ମର୍ଡର କେସ୍। ହୁକୁମ୍ ପାଇ ପୁଲିସ୍ ମାନେ ଧରି ଆନଲେ ଫଗନୁକେ, ଆର୍ ଜଜ୍ କହେଲେ, ହଏ ରେ ଫଗନୁ, ତୁଇ ମଜାକ୍ ଭାବୁଛୁ କୋର୍ଟକେ? ଗୁଲଗୁଲା ଦେଖି ଛାଡ଼ି ଦେଇଥିଲି, ଗୁଲଗୁଲା ଦେଖି ଛାଡ଼ି ଦେଇଥିଲି ଆଗରୁ ଦୁଇଥର ତତେ, ଆର୍ କୁଟୁମ୍ ସାଙ୍ଗେ ତୁଇ ଫେର୍ ଲାଗୁଛୁ, କାଣା ଭାବିଛୁ ରେ ମତେ, କାଣା ଭାବିଛୁ ରେ ମତେ? ହାତ ଯୁଡ଼ି କରି ଫଗନୁ କହେଲା, ଆଜ୍ଞା ହଜୁର ମହାପୁରୁ, ଯାହା ସଜା ଦେବେ ମାନମି ମୁଇଁ, ମାତରକ ମୋର୍ ଇଝାରଟେ ଶୁନଲା ଉତାରୁ, ମୋର୍ ଇଝାରଟେ ଶୁନଲା ଉତାରୁ। କେଭେ ବି ହଜୁର ମୋର୍ ଆଡ଼ୁ ମୁଇଁ ଝଗଡ଼ା ନାଇଁ କରେଁ ଘରେ, ମୂଷା ଛୁଆ ମେତାନ୍ ଚୁପଚାପ୍ ଥିସି, ଇ ମାହେଜି ଗୁଟାକର ଡରେ, ଇ ମାହେଜି ଗୁଟାକର ଡରେ। ଗଲା ରାତି ମୋର୍ ଟୁଣ୍ ଶୁଙ୍ଘି ଶୁଙ୍ଘି ଗାଲି ଦେଇଛେ ଅନର୍ଗଲ୍। ଗଲା ରାତି ମୋର୍ ଟୁଣ୍ ଶୁଙ୍ଘି ଶୁଙ୍ଘି ଗାଲି ଦେଇଛେ ଅନର୍ଗଲ୍। ଆର୍ ମୋର୍ ବୁଆ ଅଜା ପନ୍ ପୁରୁଷା ସମକିରର୍ କରିଛେ ଅମଙ୍ଗଲ୍, ସମକିରର୍ କରିଛେ ଅମଙ୍ଗଲ୍। କାନେ ଖୁଟା ପିଟି ସବୁ ସହିଥିଲି, ଯେତେ ଯାହା ତାର୍ କଥାକେ, ଆପଣକେ ବି ହଜୁର ଗାଲି ଦେଲା ବୋଲି ପିତ୍ ଚଢ଼ିଗଲା ମଥାକେ, ପିତ୍ ଚଢ଼ିଗଲା ମଥାକେ। ନିଠୁରଟା ହେ ଚାନ୍ଦଲୁ ବୁଢ଼ା ଯେ ଛାଡ଼ି ଦଉଛେ ରେ ତତେ, କିଏ ହେ ତାକେ ଜଜ୍ କରିଛେ ଯେ ଲାଜ୍ ଲାଗୁଛେ ରେ ମତେ, ଲାଜ୍ ଲାଗୁଛେ ରେ ମତେ। ଏହି ରକମ୍ କଥା କହିଛେ ବୋଲି ଆଜ୍ଞା ଦୁଇ ଚଟକନ୍ ଦେଇଛେଁ, ଏହି ରକମ୍ କଥା କହିଛେ ବୋଲି ଆଜ୍ଞା ଦୁଇ ଚଟକନ୍ ଦେଇଛେଁ, ଆର୍ ଦୋଷ୍ ଯଦି ମୋର୍ ହେଇଛେ ଆଜ୍ଞା, ହସି ହସି ସଜା ମାଗୁଛେଁ, ହସି ହସି ସଜା ମାଗୁଛେଁ। ଫଗନୁର୍ କଥା ଶୁନଲା ଉତାରୁ ମାଜିଷ୍ଟର ହେଇଗଲେ ସଡ଼କ ଦମ୍, କୋର୍ଟକେ ଆଙ୍ଗ୍ଠି ହେଇଗଲା ବୋଲି ଝାଲ୍ ଦେଇଦେଲା ଘମ୍ ଘମ୍। ଫଗନୁର୍ କଥା ଶୁନଲା ଉତାରୁ ମାଜିଷ୍ଟର ହେଇଗଲେ ସଡ଼କ ଦମ୍, ଆର୍ କୋର୍ଟକେ ଆଙ୍ଗ୍ଠି ଦେଖେଇଦେଲା ବୋଲି ଝାଲ୍ ଦେଇଦେଲା ଘମ୍ ଘମ୍, ଝାଲ୍ ଦେଇଦେଲା ଘମ୍ ଘମ୍। ହୁଁକାରି ହୁଁକାରି ବିଚାର ସୁନାଲେ, ହୁଁକାରି ହୁଁକାରି ବିଚାର ସୁନାଲେ, ଖାରଜ କରୁଛେଁ ଇ ମାହେଜି ମୁନୁଷର କେସ୍, ନିର୍ଦ୍ଦୋଷୀକେ ଦୋଷୀ ସଜାଲେ, କାଏଁ ବଲବା ହୋ ଇ ଦେଶ୍, କାଏଁ ବଲବା ହୋ ଇ ଦେଶ୍, କାଏଁ ବଲବା ହୋ ଇ ଦେଶ୍। ଧନ୍ୟବାଦ, ଜୁହାର।